ନମସ୍କାର, ଆମର୍ କୁକିଂ ଚ୍ୟାନେଲ୍ ଆମ ରନ୍ଧା ଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ଆଉ ବହୁତ କମ୍ ସମୟରେ ରେଡି ହେଇଯିବା ଏଇ ରେସିପି, ମଟର ଘୁଘୁନି ତରକାରୀର ରେସିପି। ଆପଣମାନେ ଏଇ ରେସିପି ସାଙ୍ଗେ ଗରମା ଗରମ ଚକୁଳି, ପୁରୀ, ପରଠା, ରୁଟି ସାଙ୍ଗେ ଆପଣମାନେ ଏନ୍ଜୟ କରିପାରବେ। ଆଶା କରିବି ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ଆଉ ଆଜିର ଏ ରେସିପି ଟିକେ ବି ଯଦି ଆପଣମାନକେ ପସନ୍ଦ ହେଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧା ଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଆପଣମାନେ ନିହାତି ଭାବରେ ଥରେ ଇ ପ୍ରୋସେସରେ ଆପଣମାନେ ମଟର ଘୁଘୁନି ତରକାରୀର ରେସିପି ଟ୍ରାଏ କରିପାରବେ, ବହୁତ ହି ବଢ଼ିଆ ଲାଗବା। ତାହେଲେ ଆପଣମାନେ ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍, ଏନ୍ଜୟ କରୁନ୍, ଆଉ ଡେରି ନାଇଁ କରିକି ଆମେ ବହୁତ ହି ସୁଆଦିଆ ମଟର ଘୁଘୁନି ତରକାରୀର ରେସିପି ଆରମ୍ଭ କର୍ମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଏନ୍ତା ଗୁଟେ କଣ୍ଟେନରରେ ମୁଇଁ ଓଭରନାଇଟ୍ ମୁଇଁ ଭିଜବାର ଲାଗି ଛାଡ଼ି ଦେଇଥିଲି। ଆପଣମାନେ ନିହାତି ଭାବରେ 7ରୁ 8 ଘଣ୍ଟା ପାଖାପାଖି ମଟର ଚଣାକେ ପାଏନ୍ରେ ଏନ୍ତା ଭିଜେଇକି ଛାଡ଼ିଦେବେ। ଆଉ ବହୁତ ଭଲ ଭାବରେ ଇନେ ଫୁଲି ଯାଇଛେ। ପାଖାପାଖି ମୁଇଁ 2 କପ୍ ୟୁଜ୍ କରିଛେଁ ଇନେ ମଟର ଚଣା। ଆପଣମାନକେ ଯେତ୍କି ଦରକାର ଆପଣମାନେ ସେ ହିସାବରେ ମଟର ଚଣା ଭିଜେଇକି ୟୁଜ୍ କରିପାରବେ। ତ ଦେଖିପାରୁଥିବେ, ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ଭଲ ଭାବରେ ଫୁଲି ଯାଇଛେ ମଟର ଚଣା, ଆଉ ମୁଇଁ ଭଲ କରି ଧୁଇକି ବି ନେଇକି ଆସିଛେଁ। ତ ଚାଲୁନ୍, ଏବେ ମୁଇଁ ଇତାକେ ସାଇଡ୍ କରିକି ଟିକେ ରଖି ଦଉଛେଁ। ଆଉ ଇ ସାଇଡ୍ରେ ମୁଇଁ କୁକର ଗୁଟେ ନେଇଯାଇଛେଁ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଏବେ ଆମେ କୁକରରେ ଟ୍ରାନ୍ସଫର କରିଦେମା ସବୁ ମଟର ଚଣା। ସବୁ ମଟର ଚଣାକେ ମୁଇଁ ଟ୍ରାନ୍ସଫର କରିଦେଇଛେଁ କୁକରରେ। ଏବେ ଆମେ ବାକି ଜିନିଷ ସବୁ ଆଡ୍ କରିଦେମା। ତ ଇନେ ମୁଇଁ ଫାର୍ଷ୍ଟ ଦେଇ ଦଉଛେଁ ପିଆଜ। ପିଆଜ ଇନେ ଗୁଟେ ମିଡିୟମ ସାଇଜର ପିଆଜକେ ଏନ୍ତା ସ୍ଲାଇସ୍ରେ ମୁଇଁ କାଟିକି ଆଡ୍ କରିଦେଇଛେଁ। ତାର୍ ସାଙ୍ଗେ ଇନେ ମୁଇଁ ନେଇଯାଇଛେଁ ଅଦା, ଲେସୁନ୍ ଆଉ କଞ୍ଚା ଲଙ୍କା ନେଇଯାଇଛେଁ। ଦେଖିପାରୁଥିବେ ଆପଣମାନେ, ଅଦାକେ ଟିକେ ମୁଇଁ ଗ୍ରେଟ୍ କରିଦେଇଛେଁ ଆଉ ରସୁଣକେ ମୁଇଁ ଟିକେ ଏନ୍ତା ସ୍ଲାଇସ୍ରେ କାଟି ଦେଇଛେଁ ଆଉ କଞ୍ଚା ଲଙ୍କା ବି କାଟିକି ଆଡ୍ କରିଦଉଛେଁ। ତାର୍ ସାଙ୍ଗେ ଇନେ ମୁଇଁ ଟମାଟୋ କଟା ଆଡ୍ କରିଦଉଛେଁ। ବଡ଼ ସାଇଜର ଗୁଟେ ଟମାଟୋକେ ମୁଇଁ ଏନ୍ତା ସ୍ଲାଇସ୍ରେ କାଟିକି ଦେଇ ଦଉଛେଁ। କଟା ଟମାଟୋ ଆଡ୍ କରି ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ ଧନିଆ ପତ୍ରର ତା ଡେଠି ଦେଇ ଦଉଛେଁ। ଦେଖିପାରୁଥିବେ ଆପଣମାନେ, ଧନିଆ ପତ୍ରର ଇ ପାର୍ଟକେ ଆପଣମାନେ ଯେନ୍ତା ହେଲେ ବି ଆଡ୍ କରବେ, ତରକାରୀର ସୁଆଦ ପୁରା ବଢ଼ିଯିବା, ବହୁତ ହି ବଢ଼ିଆ ଲାଗବା। ଦେଖିପାରୁଥିବେ ଆପଣମାନେ, ଧନିଆ ପତ୍ରର ତା ଡେଠି ଆଡ୍ କରି ସାରଲା ପରେ ଇନେ ମୁଇଁ ଆଡ୍ କରି ଦଉଛେଁ ଆଳୁ। ଆଲୁ ନେଇଯାଇଛେଁ ତିନଟା ଏନ୍ତା ମିଡିୟମ ସାଇଜର ଆଲୁ, ତାର ଚୋପା ବାହାର କରିକି ବହୁତ ଭଲ ଭାବରେ ମୁଇଁ ଧୁଇ ଦେଇଥିଲି। ଧୁଇ ସାରଲା ପରେ ଆମେ ଏନ୍ତା ଆଲୁକେ ଗୁଟା ଆଡ୍ କରିଦେମା। ତାରପରେ ଇନେ ମୁଇଁ ନୁନ୍ ଆଡ୍ କରି ଦଉଛେଁ। ଆପଣମାନକେ ଯେତ୍କି ଦରକାର ସେ ହିସାବରେ ଟେଷ୍ଟ କରିକି ଆପଣମାନେ ନୁନ୍ ଆଡ୍ କରିପାରବେ ପରେ ବି। ତ ନୁନ୍ ଦେଇ ସାରଲା ପରେ ଇନେ ହଳଦୀ ପାଉଡର ମୁଇଁ ଦେଇ ଦଉଛେଁ। ହଳଦୀ ପାଉଡର ଦେଇ ସାରଲା ପରେ ଇନେ 1/4 ଟିସ୍ପୁନ୍ ନେଇଯାଇଛେଁ ମୁଇଁ ଛୋଟ ଚାମଚରେ ରେଡ୍ ଚିଲି ପାଉଡର। ଛୋଟ ଚାମଚରେ 1 ଚାମଚ ପୁରା ଭର୍ତ୍ତି କରିକି ଇନେ ଧନିଆ ପାଉଡର ଦେଇ ଦଉଛେଁ। ଆଉ ମନେ ରଖିବେ, 1 ଚାମଚ ଭର୍ତ୍ତି କରିକି ଧନିଆ ପାଉଡର ଆଡ୍ କରି ଦଉଛେଁ। ତାର୍ ସାଙ୍ଗେ ଇନେ ଅଧା ଚାମଚ ଦେଇ ଦଉଛେଁ, ଛୋଲେ ମସଲା ଦେଇ ଦଉଛେଁ। ଯଦି ଛୋଲେ ମସଲା ଆପଣମାନଙ୍କର ପାଖେ ଆଭେଲେବଲ୍ ନାଇଁନ, ତାହେଲେ ଆପଣମାନେ ତରକାରୀ ମସଲା ବି ହାଫ୍ ଚାମଚ ଆଡ୍ କରିପାରବେ। ତରକାରୀ ମସଲା ଦେଇ ସାରଲା ପରେ ଇନେ ମୁଇଁ ଛୋଟ ଚାମଚରେ 1 ଚାମଚ ସୋରିଷ ତେଲ ଆଡ୍ କରି ଦଉଛେଁ। ସୋରିଷ ତେଲ ଟିକେ ଦେଇ ସାରଲା ପରେ ଆମେ ଏବେ ପାଏନ୍ ଦେଇଦେମା। ମନେ ରଖିବେ ଆପଣମାନେ, ଯେତ୍କି ଦରକାର ଆପଣମାନେ ସେ ହିସାବରେ ପାଏନ୍ଟା ୟୁଜ୍ କରବେ। ତ ଇନେ ମୁଇଁ ପାଏନ୍ ଆଡ୍ କରିଦେଇଛେଁ, ଆଉ ଭଲ୍ କରି ଆମେ ମିଶେଇଦେମା। ମିଶେଇ ଦେଇ ସାରଲା ପରେ ଆମେ କୁକରର କଭର ଦେଇକି କୁକ୍ ହେବାର୍ ଲାଗି ଛାଡ଼ିଦେମା। ମିଡିୟମ ଫ୍ଲେମ୍ରେ ରଖିକି ଆମେ ଚାର୍ରୁ ପାଞ୍ଚଟା ହ୍ୱିସିଲ୍ ଆଇବାର୍ ତକ୍ ଆମେ ୱେଟ୍ କର୍ମା। ଆଉ ଇନେ ଦେଖିପାରୁଥିବେ, ଗରମା ଗରମ ମଟର ଘୁଘୁନି ତରକାରୀ ରେଡି ହେଇଯାଇଛେ। ମୁଇଁ ଇନେ ଦେଇ ଦେଇଥିଲି, ଚାର୍ରୁ ପାଞ୍ଚଟା ହ୍ୱିସିଲ୍ ଦେଇ ଦେଇଥିଲି ମିଡିୟମ ଫ୍ଲେମ୍ରେ, ଆଉ ବହୁତ ଭଲ ଭାବରେ ଘୁଘୁନି ରେଡି ହେଇଯାଇଛେ, କୁକ୍ ହେଇଯାଇଛେ ବହୁତ ଭଲ ଭାବରେ। ତ ଚାଲୁନ୍, ଏବେ ଆମେ ଇନେ ଦେଇଦେମା କଟା ଧନିଆ ପତର। କଟା ଧନିଆ ପତର ଦେଇ ସାରଲା ପରେ ଆମେ ଆଉ ଥରେ ଭଲ କରି ମିକ୍ସ କରିଦେମା। ତ ଦେଖିପାରିଲେ ନା, ବହୁତ ହି କମ୍ ସମୟରେ ଆଉ ବହୁତ ହି ସୁଆଦିଆ ଗରମା ଗରମ ଘୁଘୁନି ତରକାରୀ ରେଡି ହେଇଯାଇଛି। ଆପଣମାନେ ବି ଏଇ ପ୍ରୋସେସରେ ନିହାତି ଭାବରେ ଥରେ ଟ୍ରାଏ କରିପାରବେ। ଆଉ ଏଇନେ ମୁଇଁ ଆପଣମାନକେ ସର୍ଭ କରିକି ଦେଖେଇ ଦଉଛେଁ। ଆଉ ବହୁତ ହି ବଢ଼ିଆ ରେଡି ହେଇଛେ ଘୁଘୁନି ତରକାରୀ। ଆପଣମାନେ ବି ବହୁତ କମ୍ ସମୟରେ ଇ ରେସିପିକେ ରେଡି କରିପାରବେ। ଆଉ ଇ ସାଇଡ୍ରେ ମୁଇଁ ଆପଣମାନଙ୍କର ସାଙ୍ଗେ ଗରମା ଗରମ ଚକୁଲି ସାଙ୍ଗେ ବି ସର୍ଭ କରିକି ଦେଖେଇ ଦଉଛେଁ। ଆଶା କରିବି ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଆଉ ଆଜିର ଏଇ ଗରମା ଗରମ ସୁଆଦିଆ ମଟର ଘୁଘୁନି ତରକାରୀର ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଇଥିଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଯଦି ଆପଣମାନକେ ଟିକେ ବି ରେସିପି ପସନ୍ଦ ହେଲେ ଲାଇକ୍ ତ ଗୁଟେ ନିହାତି ଭାବରେ ଆପଣମାନେ କରବେ। ତ ଚାଲୁନ୍, ଆପଣମାନେ ବି ଇ ପ୍ରୋସେସରେ ଥରେ ଟ୍ରାଏ କରିକି ଏନ୍ଜୟ କରୁନ୍। ଗରମା ଗରମ ଚକୁଲି, ରୁଟି, ପରଠା, ପୁରୀ ସାଙ୍ଗେ ଆପଣମାନେ ସର୍ଭ କରିପାରବେ ଇ ଘୁଗନିର ରେସିପିକେ। ତାହେଲେ ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.